ମୁଇଁ ତୋର ନନା, ନନା, ନନା। ହୋ ଯା ଚାଲି ଯା, ଯା ଚାଲି ଯା ଇଠାନୁ ଲୋ ସତେ। ତୋର କେଭେ ହେଇ ନାଇଁ ପାରେ, ମାରି ଦେଲେ ବି ମତେ। ସଖୀ ସହଚରୀ ଲୋ, ଶୁଣ ମୋ ମନ କଥା। କର୍ଣ୍ଣାଟପୁରେ ଘର, ପ୍ରତାପ ମମ ପିତା। ମୁଁ ରଞ୍ଜିତ ଲାଲା, ଗୋପରୁ ମଥୁରା ଯାଇ ମୋରି ଲୀଳା। ହାୟ ରେ ମୋର छैला दिल दीवाना हो, ହାୟ ରେ, ହାୟ ରେ ମୋର छैला दिल दीवाना। ରୁଦ୍ରସେନଙ୍କ ନନ୍ଦନ, ଦର୍ଶକେ ତୁମ୍ଭେ ଜାଣ। ରୁଦ୍ରସେନଙ୍କ ନନ୍ଦନ, ଦର୍ଶକେ ତୁମ୍ଭେ ଜାଣ। ଜୟ ଜଗନ୍ନାଥ, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ ସମସ୍ତଙ୍କୁ। ଦର୍ଶକ ବନ୍ଧୁମାନଙ୍କୁ ନମସ୍କାର। ଏଟା ତ ପୁରା ଯେନ୍ଟା କି ସକାଳ ପାଇ ଆସିଛେ, ଟାଇମଟା ତ 6 ନାଇଁ ବାଜବାର୍ ତା, ସେ 6 ବାଜବାକେ 10 ମିନିଟ୍ ଖଣ୍ଡେ ବାକି ଅଛେ। ଆଉ ଦର୍ଶକ ବନ୍ଧୁ, ଦେଖନ୍, ଆଜି ଗୋଟେ ଆମର୍ ୟୁନିୟନର ଯେନ୍ଟା କି ଗୋଟେ କରିଥିଲୁ, ଆମର୍ ଯେନ୍ ଆଇ କାର୍ଡଟା, ସେ ଆଇ କାର୍ଡଟା ଏକା ଆସ୍ଲା, କାଲି ଏକା ଆସ୍ଲା। ଆଉ ଅନେକ ଲୋକ୍ ପାଇଥିଲେ ନା, ମୁଇଁ ଟିକେ ଦେଓଘର ଯାଇଥିଲି, ଦେଓଘର ଗଲା ପରେ ମତେ ଟିକେ ଲେଟ୍ ହେଲା, ତ ଏ ଆଇ କାର୍ଡଟା ଆସ୍ଲା। ଆଉ ଆଇ କାର୍ଡ ଆସ୍ଲା ସହିତ ଆଜି ଟିକେ ଆମେ ଯେନ୍ଟା ପ୍ରୋଗ୍ରାମ କଲୁ, ଆମେ ମାନେ ସୁଟିଂ କଲୁ, ତ ଆମର୍ ବିରାମାଲରେ। ଆଉ ସେ ବିରାମାଲର ଯେନ୍ କି କଳାକାରମାନେ ଅଛନ୍, ସେ କଳାକାରମାନଙ୍କର ଠାରୁ ଦୁଇ ଦି ପଦ ଟିକେ ଜାଣମା ବ୍ଲଗ ମାଧ୍ୟମରେ। ଟିକେ ଆପଣମାନେ ଟିକେ ରହିଥିଅନ୍, ଆମେ ଟିକେ ତାଙ୍କର ଇଣ୍ଟରଭ୍ୟୁ ମାନେ ଟିକେ ଟିକେ ନେମା। ଆଉ ଆଜି ଯେନ୍ତା କି ବହୁତ ଖୁସି ଲାଗଲା, ଯାହା ହେଉ ଆମର ଏଇ ଜିନିଷଟା ଗୋଟେ ପ୍ରମାଣ ରହିଗଲା, ପ୍ରମାଣ ମିଲଲା କିନି, ସେ ହିସାବେ ଟିକେ ଖୁସି ଲାଗଲା। ତ ଦର୍ଶକ ବନ୍ଧୁ, ଆଜି ଆସନ୍ ତେବେ ଆମର ବିରାମାଲ ନାଟକର ବ୍ଲଗ ମାଧ୍ୟମରେ ଟିକେ ଟିକେ ଜାଣମା ତାଙ୍କର କଳାକାରମାନଙ୍କର ପରିଚୟ। ଲାଗି ରହିଛନ୍ କଣ୍ଟିନ୍ୟୁ। ତ ଦର୍ଶକ ବନ୍ଧୁ, ଠିକ୍ ଅଛେ, ପ୍ରଥମ କରି ଆଣମା ଆମର୍ ଯେନ୍ ଆଜ୍ଞାକେ, କଳାକାର ଆଜ୍ଞାକେ ଆଣମା ବିରାମାଲ ନାଟକର, ଆଉ ତାଙ୍କର ପରିଚୟ ଜାଣମା। ଦର୍ଶକ ବନ୍ଧୁ, ଦେଖନ୍, ଯେନ୍ କି ବିରାମାଲ ନାଟକର ଯେନ୍ ଆଜ୍ଞାକେ ଦୁର୍ଦାନ୍ତ ଖଳନାୟକ ଭୂମିକାରେ ଅଭିନୟ କରସନ୍, ତ ତାଙ୍କର ଠାରୁ ଜାଣମା, ତାଙ୍କର ଠାରୁ ଦୁଇ ପଦ ମାନେ ପରିଚୟ ଜାଣମା, ଆଉ ତାଙ୍କର ମାନେ ଗୁପ୍ତିଆ କଥା ଟିକେ ଟିକେ କିଛି କିଛି ଜାଣମା। ତ ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକେ ଆପଣଙ୍କୁ ସ୍ୱାଗତ। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ଆଜ୍ଞା, ମୋର୍ ନାଁ ହେଲା କୈଳାସ ନାୟକ। ସାର୍। ମୋର୍ ଗାଁ ହେଲା ବିରାମାଲ। ଆଜ୍ଞା। ମୋର୍ ପଡ଼ା ହେଲା ବେହେରାପଡ଼ା। ଆର୍ ମୋର୍ ପଞ୍ଚାୟତ ହେଲା ନନ୍ଦୀଗାଁ ଆଜ୍ଞା, ବ୍ଲକ ହେଲା ଧର୍ମଗଡ଼। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନକେ ଆପଣ ପରିଚୟ ଦେଇଛନ୍। ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆପଣଙ୍କର କଣଟା କେନ୍ତା ଦବି ଯାଇଛେ ଆଜ୍ଞା? ଆଜ୍ଞା, ମୁଇଁ ତ କାଲି ଉମ୍ବାଦୋଲାରେ ପ୍ରୋଗ୍ରାମ କରିଥିଲି ଆଜ୍ଞା। ସାର୍। ସେନୁ ଆସିକରି ଗୋଟେ ନଦୀରେ ମୁଇଁ ଗାଧି ଦେଲି। ଆଜ୍ଞା। ଗାଧି ଦେଲା ପରେ ଆଜ୍ଞା, ମୋର୍ କଣ ଟିକେ ଦବିଗଲା ଆଜ୍ଞା। ଆଜ୍ଞା, ଆଜ୍ଞା। ସେଥିର୍ଲାଗି ମୁଇଁ କ୍ଷମା ଚାହୁଁଛେ। ଆଉ ପ୍ରୋଗ୍ରାମଟା କେତେଟା ଖଣ୍ଡେ ଆପଣ? ଆଜ୍ଞା, ହେଲା ନା ଆଜ୍ଞା, 43 ଖଣ୍ଡେ ହେଲା ନା, 43-45 ଖଣ୍ଡେ ହେଇଗଲା ନା। ଆଜ୍ଞା, ଆଜ୍ଞା। ଡେଲି ଡେଲି ଆଜ୍ଞା କେତେ ହେଲେ ପ୍ରୋଗ୍ରାମ କରବ? ତ ଦର୍ଶକ ବନ୍ଧୁମାନକେ ବେଶୀ କିଛି ନାଇଁ କହୁନ୍ ଆଜ୍ଞା, ଆପଣଙ୍କର ଡାଇଲଗ ଗୋଟେ ଟିକେ ଶୁଣେଇ ଦିଅନ୍ ପଦେ। ଠିକ୍ ଅଛି ଆଜ୍ଞା। ଦର୍ଶକ ବନ୍ଧୁମାନେ ଜାଣିଲେ ତ ଭଗବାନ ହେ। ଆଜ୍ଞା। ଆଜ୍ଞା। ମୁଁ ରଞ୍ଜିତ ଲାଲା, ଗୋପରୁ ମଥୁରା ଯାଇ ମୋରି ଲୀଳା। ମୋତେ ଯିଏ ବିରୋଧ କଲା, ମୁଁ ତାର କରିଦିଏ ଠିଆ ପାଲା। ଟିଙ୍ଗର ନ ଥାଇ ତତ ଧିଲ ଧେଇ। ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ଇ ସିନ୍ ସରିଗଲା ଆଜ୍ଞା? ଆଜ୍ଞା, ସରିଲା। ଆପଣ ଯେନ୍ କୁକର୍ମ କରିଥିଲେ ରାତି ସାରା ନାଟକରେ, ଆଜ୍ଞା। ତ କେନ୍ ହିସାବେ ଫଳାଫଳଟା ମିଲଲା, ସେ ବିଷୟରେ ଟିକେ ଦର୍ଶକ ବନ୍ଧୁମାନେ କହନ୍। କଣେଇ ଚପଲ ଓହ୍ଲା ଓହ୍ଲି କି କେନ୍ତା କେନ୍ତା ପ୍ୟାଣ୍ଟ ସାର୍ଟ ଖୋଲା ଖୋଲି କାଣା ସିଷ୍ଟମ୍ ନାଇଁ? ନାଇଁ ଆଜ୍ଞା। ଆଜ୍ଞା। ଯେତେବେଲେ ମୁଇଁ ଗୋଟେ ଚାଷେନ୍‌କେ ଆଜ୍ଞା, ଆଜ୍ଞା। ଇନ ଆଜ୍ଞା ବଲାତ୍କାର କରିଦେସି। Sir, sir. ସେନୁ ରଜା ମତେ ସବୁ ତାର୍ ସେନାପତିର ଯେନ୍ ଡ୍ରେସ୍ ଫ୍ରେସ୍, ମୁକୁଟ ଫୁକୁଟ ସବୁ ଖୋଲି ନେସନ୍। ଆଜ୍ଞା। ସେନୁ ମତେ ପୁରା ନଙ୍ଗଲା କରି ଛାଡ଼ିଦେଲା ପରେ ଛାଡ଼ି ଦେସନ୍। ଏବେ ବର୍ତ୍ତମାନ ବୋଲ ଷ୍ଟେଜ୍। ଏବେ ନାଇଁ ସେ ଆଜ୍ଞା। ଆଜ୍ଞା। ଯେତେବେଲେ ଆମେ ଯେନ୍, ହଁ, ଚାଷୀ ଚାଷେନ୍‌କେ ବଲାତ୍କାର କରସନ୍। ମାନେ ନାଟଟା ଶେଷ ହେଇଛେ, ଏଇ ଶେଷ ପର୍ଯ୍ୟାୟରେ ଆପଣକେ କେନ୍ ଦଣ୍ଡ ଦିଆ ହେଇଛେ, ସେ ବିଷୟରେ କହ ଆମର ଦର୍ଶକ ବନ୍ଧୁମାନଙ୍କୁ। ଆଜ୍ଞା, ମକେ ତ ଇନ ଦଣ୍ଡ ବେଲେ ଆଜ୍ଞା ଖାଲି ଛୁରୀ ଭସି ଦେସନ୍। ଆଜ୍ଞା। ସେତ୍କି ବେଲେ ଆଜ୍ଞା ଯେତେବେଲେ ମତେ ଛୁରୀ ଭସି ଦେସନ୍, ମତେ ଯେତେବେଲେ ସେ ଭାଗ୍ୟଶ୍ରୀ, ଯେନ ମୁଇଁ ଭଲ୍ ପାଇସି ବୋଲିକରି କହେସନ୍, ସେନୁ ଭଲ୍ ପାଇକରି ମତେ ବିବାହ କରିବି ବୋଲି କହେସନ୍, ମୁଇଁ କେତେ ଖୁସି ନେ ଥିସି ଆଜ୍ଞା। Sir, sir. ସେ ଜାଗାନେ ଯେତେବେଲେ ହିରୋ ଆସିକରି ଗୋଟେ ଛଳନା କରି କରି ମତେ ସେନ ମାରି ଦଉଛନ୍ ଆଜ୍ଞା। ଆଜ୍ଞା। ସେନ ମାରିଦେଲା ପରେ ମୁଇଁ ଆଜ୍ଞା କିଛି ତ ନାଇଁ କରେ, ଖାଲି ଛୁରୀକେ ଧରିକରି କାଣା ଗୋଟେ, ଏଇଟା ଗୋଟେ ଏଟା ଅଛେ ଆଜ୍ଞା। ଆଜ୍ଞା। ସେନ ମୋର୍ ଭଉଣୀ ଧାଇଁ ଆସ୍ସି, ସେନ ଧାଇଁ ଧାଇଁ ମୋର୍ ଭାଇକେ କାଏଁ ଯେ ମାରିଦେଲ ବୋଲି କହେସି ଆଜ୍ଞା। ଆଜ୍ଞା। ସେନ କହିଦେଲା ପରେ ଯେତ୍କି ବେଲେ ଆଜ୍ଞା ଜୀବନ ଯିବା ପରେ ମୋର୍ ଭଉଣୀ ସାଥ ଦେଲେ ମୁଇଁ କାଣା କରମି ଆଜ୍ଞା? ଆଜ୍ଞା। ଛୁରୀ ତ ପେଟେ ଭୁସି ଯାଇଛେ, ସେ ଛୁରୀକେ ଘିଚବାର୍ ଲାଗି ଚେଷ୍ଟା କରସି ଆଜ୍ଞା, ସେତ୍କି ବେଲେ ଏକା ମୋର୍ ମୃତ୍ୟୁ ହେଇଯାଏସି। ଆଜ୍ଞା, ହେତ୍କି ଏକା ଲାଷ୍ଟ ଏଣ୍ଡିଂ। ଆଜ୍ଞା, ଲାଷ୍ଟ ଏଣ୍ଡିଂ ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ମୁଇଁ ଆପଣଙ୍କର ମାନେ ଭିତରେ କଥା କିଛି ଜାଣଲୁ। ଆପଣ ହେଥିର୍ ଲାଗି ମାନେ ଗୋଟେ ଗୋଟେ ଆମର ଯେନ୍ ଚପଲ ବୋଲାସନ୍, ଯେନ୍କେ ଥୁପ୍ ଥୁପା ପୁଣେ ପୁଣେ ଏନ୍ତା କହେସନ୍, ତ ସେ ବିଷୟରେ ନି ହେବାର୍, ଆପଣଙ୍କୁ ମର୍ଡର କରି ଦିଆହେସି ବୋଲେ। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆଜ୍ଞା, ନମସ୍କାର। ଆମର ଚ୍ୟାନେଲ ମାଧ୍ୟମ ଦୁଇ ପଦ କହିଲେ। ଆଜ୍ଞା। ଆପଣଙ୍କର ସରିଗଲା ନାଟ, ନାଟ ଏବେ ଗେଟଅପ୍ ଖୋଲବେ। ଆଜ୍ଞା। ଆପଣ ପେଣ୍ଟିଂ ବି ମାନେ ସଫା କରି ହେବେ। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର। ହଁ, ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ତ ତାଙ୍କର ମାନେ ବେଶଭୂଷା ବଦଲି ଯାଇଛେ ସକାଲ ପାଇଲାକେ। ରାତି ଗୋଟେ ଭଲ୍ କଷ୍ଟ୍ୟୁମ୍ ଥିଲା ଭଳିଆ ଲାଗୁଛେ, ମୁଇଁ ତ ଟିକେ ବୁଝମା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ ଆଜ୍ଞା। ସ୍ୱାଗତ ଆଜ୍ଞା, ନମସ୍କାର। ନମସ୍କାର, ଆପଣଙ୍କର ପରିଚୟ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ରମେଶ ମାଝୀ, ମୋର୍ ଘର ବିକ୍ରମଗୁଡ଼ା, ଥାନା ଧର୍ମଗଡ଼, ଛିଲପା ହଉଛେ ମୋର୍ ପଞ୍ଚାୟତ। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁ ଆପଣଙ୍କ ପରିଚୟ ଦେଇଛନ୍। ତ ଗୋଟେ କଥା, ଆପଣ ଏଇ ଭେଶଟା କେନ୍ ଭେଶ ଆଜ୍ଞା? ଏଇଟା ମୋର୍ ଭିକାରୀ ବେଶ ସାର୍। ଆଜ୍ଞା, ଆଜ୍ଞା। ସବୁ ରାଜା ଲୋକନ୍ ସବୁ ଲୁଟି ନେଇକରି ଲାଷ୍ଟ ଭିକାରୀ କରି ହେବାର୍ ପଡୁଛେ ଆଉ। ଆଉ ଆଗେ କେନ୍ ଭେଶଟା ନେଇଥିଲେ? ଆଗର୍ ରାଜା ବେଶରେ ଥିଲି। ରାଜା ବେଶ। ରାଜା ବେଶରେ ଥିଲି। ଆଜ୍ଞା, ଆଜ୍ଞା, ଆଜ୍ଞା। ଏବେ ଭିକାରୀ ବେଶ ନାଇଁ କି ଆଜ୍ଞା? ଆଚ୍ଛା, ଆଚ୍ଛା, ବହୁତ ଖୁସି ଲାଗଲା ଆଜ୍ଞା, ଯାହା ହଉ। ତ ଆମର ରାଜା ଭେଶର ଭଲ୍ ଗୀତ ଗୋଟେ ଅଛେ, ଆମର ଦର୍ଶକ ବନ୍ଧୁମାନ ଲାଗି ଟିକେ କିଛି ଟିକେ ଶୁଣେଇ ଦିଅ। ଠିକ୍ ଅଛେ ସାର୍। ଆଜ୍ଞା। ଝିଅ ପୁଅକେ ବୁଝାବା ଗୀତ ଗୋଟେ କହି ଦଉଛେଁ। ଆଜ୍ଞା। ମାନି ଯାଅ ଧନ, ମୋ ସୁନା ବଦନ, ଛାଡ଼ ଅଭିମାନ, ବୋଲ ମୋର ମାନ, ଆରେ ମୋ ରଙ୍କର ତନ, ତୁମେ ମୋର ହୀରା, ମୋ ନୟନ ତାରା, ତୁମେ ଦୁହେଁ ମୋ ଜୀବନ ଧନ ରେ, ତୁମେ ଦୁହେଁ ମୋ ଜୀବନ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଉ ଗୋଟେ କଥା, ଏବେ ଆପଣ ତ ଯେନ୍ଟାକି ଆପଣକେ ରାଜାକେ ମାନେ ଅତ୍ୟାଚାର ଅନ୍ୟାୟ କରିକିରି ସାର୍। ଆପଣକେ ଭିକାରୀ ବେଶ କି ବାୟା ବେଶରେ ବି ଆପଣ ପଠେଇ ଦେଇଥିଲେ। ସାର୍। ତ ଏଇ ସକାଲେ ସବୁ ଋଣ ସୁଝିଲେ କି କେନ୍ତା କଲେ? ହଁ ସାର୍, ସବୁ ଋଣ ସୁଝି କରି ଆଜ୍ଞା। ପୁଅ ଝିଅକୁ ସବୁ ଭେଟ ସାକ୍ଷାତ କରିକରି ପୁଅକେ ସେ ରାଜ୍ୟଭାର ସବୁ ସମର୍ପିତ କରିକରି ଆଜ୍ଞା। ସେ ରାଜା ଏଇଟା ତୀର୍ଥଧାମ ଚାଲି ଯାଉଛି। ଆଜ୍ଞା, ଆଜ୍ଞା। ଆପଣ ଯେନ୍ ପୁଅଟା ମରି ଯାଇଥିଲା, ତାଙ୍କେ ମଝି ମୁଝା ହଁ, ପୁଅଟା ଯେନ୍ଟା ମରିଥିଲା, ଯେନ୍ ଅତ୍ୟାଚାର କରିଥିଲା, ତାର୍ ଭଉଣୀ ଏକା ତାକେ ବଞ୍ଚେଇଛେ। ଆଜ୍ଞା। ଆର୍ ସେ ତାର୍ ହିସାବରେ ସେ ନାଁ ହେଇଛେ ପ୍ରିୟା ପରସେ ବନ୍ଧା ଜୀବନ। ଆଜ୍ଞା, ଆଜ୍ଞା, ଆଜ୍ଞା। ନାଟର୍ ନାଁ ଟିକେ ନୂଆ କରି କହନ୍। ଏଇଟା ଭାଗ୍ୟର ଲିଖନ କିଏ କରିବ ଆନ, ଆଜ୍ଞା। ପ୍ରିୟା ପରସେ ବନ୍ଧା ଜୀବନ। ଆଜ୍ଞା, ଆଜ୍ଞା। ଏଇ ନାଟକେ କେନ୍ ଆଜ୍ଞା ଲେଖିଛନ୍? ଏଇ ନାଟକେ ଗଗନ ନାଗ ଲେଖିଛନ୍, ଆଜ୍ଞା। ଘଣ୍ଟିଗୁଡ଼ାର। ଆଉ ଯେନ୍ ନାଟ୍ୟ ପରିଚାଳନା କରୁଛନ୍? ନାଟ୍ୟ ପରିଚାଳନା ଦୈତାରୀ ନାୟକ। ଆଜ୍ଞା, ଆଜ୍ଞା। ବହୁତ ଖୁସି ଲାଗଲା, ବହୁତ ଧନ୍ୟବାଦ। ଆମର ଚ୍ୟାନେଲ୍ ମାଧ୍ୟମରେ ଯେନ୍ ଦୁଇ ପଦ କହିଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍ ଆର୍ ସେୟାର କରନ୍। ଏତ୍କି ହିଁ ମୋର୍ ଦର୍ଶକ ବନ୍ଧୁକୁ ଅନୁରୋଧ। ବହୁତ ଧନ୍ୟବାଦ ଆଜ୍ଞା। ତ ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ଯେନ୍ ଆଜ୍ଞାଙ୍କର ଭିତରେ ଟିକେ ଆଉ ମାନେ ଭିତରିଆ କଥା ଟିକେ ଜାଣମା। ଆଉ ସେ ଆଜ୍ଞା ଯେନ୍ଟାକି ନାୟକ ଭୂମିକାରେ ଅଭିନୟ କରନ୍, ତାଙ୍କର କଷ୍ଟ୍ୟୁମ୍, ତାଙ୍କର ଗେଟଅପ୍ଟା ଜଣା ପଡୁଛେ। ତ ସେ ଆଜ୍ଞାକେ ଟିକେ ଭେଟମା, ଆଉ ତାର ଭିତରେ ଆଉ ଏ ନାଟରେ କେନ୍ ମାନେ ଭୂମିକା ନେଇଛନ୍, ଦାୟିତ୍ୱ ନେଇଛନ୍, ସେ ବିଷୟରେ କିଛି ଜାଣମା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ। ଆଜ୍ଞା, ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ଆଜ୍ଞା, ମୁଇଁ ହଉଛେ ଗଗନ ନାଗ ଆଜ୍ଞା। ଆଜ୍ଞା, ଆଜ୍ଞା। ମୋର୍ ଘର ହଉଛେ ଘଣ୍ଟିଗୁଡ଼ା, କୋକସରା ବ୍ଲକ ଆଜ୍ଞା, କଳାହାଣ୍ଡି ଡିଷ୍ଟ୍ରିକ୍ଟ। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ତ ଆପଣ ଇ ହିରୋ ଭୂମିକା ଅଭିନୟ କରବା ସତ୍ତ୍ୱେ ଆଉ କେନ୍ ଦାୟିତ୍ୱରେ ଅଛନ୍ ଇ ନାଟକରେ, ସେ ବିଷୟରେ କହୁନ୍। ଆଜ୍ଞା, ଫାର୍ଷ୍ଟ ଆଡ଼କେ ଗୋଟେ କ୍ୟାରେକ୍ଟର ଭୂମିକା ଅଛେ, ଯେନ୍ଟା କି ଚାଷୀ ରୋଲ୍। ଆଜ୍ଞା। ହେଟା ବି ମୁଁ କରସି ଆଜ୍ଞା। ଚାଷୀ ରୋଲ୍ ବି? ହଁ, ଚାଷୀ ରୋଲ୍ ସରଲା ପରେ ତାପରେ ମୁଁ ମୁଆଁ ଧୋଇସି ଆର୍ ତାପରେ ପେଣ୍ଟିଂ ହେସି। ପେଣ୍ଟିଂ, ଆଉ ନିଜେ ଲେଖା ଲେଖି ବି କରିଛନ୍? ଆଜ୍ଞା, ଏ ବହି ତ ମୋର୍ ନା ଆଜ୍ଞା। ଆଉ ନିର୍ଦ୍ଦେଶନା ବି ଦେଇଛନ୍? ଆଜ୍ଞା। ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନକେ, ଆମେ ତ ମାନେ ଚାଷୀ ପରିବାର ଲୋକ୍, ଆଉ ଆମର ଯେନ୍ତେ କଳାହାଣ୍ଡି, ଆମର ପଶ୍ଚିମ ଓଡ଼ିଶା ଟିକେ ତ ଚାଷବାସକେ ନେଇକରି ନିର୍ଭର କରସନ୍। ଆଜ୍ଞା। ତ ସେନ ଟିକେ ଡାଇଲଗ୍ ପଦେ ଟିକେ ହେଇଯାଉଛି, ଆଉ ଗୀତ ଟିକେ ହଉଛି, ତ ଖୁସି ଲାଗବା। ହଇରେ ମାଲତୀ, ଆମେ ତ ଚାଷୀ ମୂଲିଆ ଘରର ଲୋକ୍ ଆଏ। ଚାଷ ନାଇଁ କଲେ ଆମର୍ ପେଟ୍ ନାଇଁ ଚଲେ। ହେଥିର୍ ଲାଗି ମୁଇଁ କହୁଛେଁ, ହେ ରପା ଆର୍ ହେ ଝୁଡ଼ି ଟିକେ ବେଟି କରି ଆନ୍ ନ। ମୁଇଁ ଯାଉଛେଁ ଉପର ମୁଡ଼ାନେ ମାଏଟ୍ ଟିକେ ଚଗେଇ ଦେବି। ତୁଇ ସକାଲ ସକାଲ ଆସବୁ ନ ଘାଏ, ଆଉରି ସେ କାନ୍ଦୁଲ ଟିକେ ରପି ଦେବୁ ରେ ନନି। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆମର ଯେନ୍ଟା କି ପଶ୍ଚିମ ଓଡ଼ିଶାର ଭାଷାରେ ଏ ଚାଷବାସର କଥା କହିଛନ୍। ଆଉ ଗୀତ ଗୁଟେ ନାଇଁ ନା ସାରି ନା? ଗୀତ ଅଛେ। ଖେତ୍ ବାହଲେ କାମ କରି ମୋର୍ ପେଟ୍ ଜଲୁଛେ, ଭୋକର୍ ଲାଗି ପେଟ୍ ପିଟ୍ ମୋର୍ ମିଶି ଯାଉଛେ। ଖେତ୍ ବାହଲେ କାମ କରି ମୋର୍ ପେଟ୍ ଜଲୁଛେ, ଭୋକର୍ ଲାଗି ପେଟ୍ ପିଟ୍ ମୋର୍ ମିଶି ଯାଉଛେ। ବାସି ଖାଇ ମୁଇଁ ଖେତର୍ କବାର୍ କରମି, କରମି, କରମି। ବାସି ଆନ୍ ଝାଡ଼ମି, ଝାଡ଼ମି, ଝାଡ଼ମି। ବାସି ଖାଇ ମୁଇଁ ଖେତର୍ କବାର୍ କରମି। ବାସି ଆନ୍ ଝାଡ଼ମି, ଝାଡ଼ମି, ଝାଡ଼ମି। ବାସି ଖାଇ ମୁଇଁ ଖେତର୍ କବାର୍ କରମି। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆଉ ଗୋଟେ କଥା ମୁଇଁ ଆପଣଙ୍କୁ କହେବି ଆଜ୍ଞା, ଏଇଟା ଗୋଟେ ମାନେ ନୂଆ ଢଙ୍ଗର କଥା। ଆଜ୍ଞା। ଆଚ୍ଛା, ଆମର ଯେନ୍ ଆମର ଭାଗ୍ୟ ଦିଦି ସନେ ଆପଣ ବହୁତ ଦିନ ଅଭିନୟ କରି ଆସୁଛନ୍। ଆଜ୍ଞା, ଆଜ୍ଞା। ତ ତାଙ୍କର ଚାଲିଚଲଣି, ତାଙ୍କର କଥାବାର୍ତ୍ତା, ତାଙ୍କର କଷ୍ଟମ, ତାଙ୍କର ଯେନ୍ଟା କି ନୃତ୍ୟ, ଆଜ୍ଞା। ତାଙ୍କର ଗୀତ, ଆଜ୍ଞା। ଭିତରେ ଆପଣକେ କେନ୍ଟା ମାନେ ଯେନ୍ଟା କି 100%ରୁ 80% ମାତ୍ରାରେ ଭଲ୍ ଲାଗ୍ସି ଆପଣଙ୍କୁ? ସବୁ କିଛି ଭଲ୍ ନା ଆଜ୍ଞା, ହେନ୍ତା କିଛି କେନ୍ଟା ଖରାପ ଆରେ କେନ୍ଟା ଭଲ୍ କହି ତ ନାଇଁ ହୁଏ। ଯାହା ହେଲେ ଗୋଟେ ଆପଣଙ୍କ ଦେଖ, ଏକନେ ଗୋଟେ ସିଙ୍ଗର ହେ, ବର୍ତ୍ତମାନ ଡ୍ୟାନ୍ସର ବି। ଷ୍ଟାର୍ଟିଂରୁ ମୁଇଁ ଶିଖେଇଛେ, କିନ୍ତୁ ଏବେ ସିଏ ନାଚିଲେ ମତେ ମୁଇଁ ନାଚବାକେ ପଡୁଛେ। ଆଜ୍ଞା। ଆଗେ ମୁଇଁ ନାଚୁଥିଲି, ସିଏ ନାଚୁଥିଲା, ଆଜ୍ଞା। କିନ୍ତୁ ଏବେ ତାଙ୍କର ଦେଖି ଦେଖି ମକେ ନାଚବାକେ ପଡୁଛେ। ଆଜ୍ଞା, ଆଜ୍ଞା। ହଏ। ଆପଣ ମାନେ କେତେ ବର୍ଷ ଖଣ୍ଡେ ହେଲା ମାନେ ଦୁହେଁ ଦୁଇ ମାନେ ଯୋଡ଼ିରେ ଅଛନ୍? ଭାଗ୍ୟ ସହିତ ମୁଇଁ ହେଲା ନାଗଫେଣୀ 3 ବର୍ଷ, ଆଜ୍ଞା। ବରକାନୀ 1 ବର୍ଷ, ଆଜ୍ଞା। ଆଉ ଏଇଟା 1 ବର୍ଷ ହେବାକୁ ଯାଉଛି, ମାନେ 5 ବର୍ଷ ରନିଂରେ ଅଛି। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଗୋଟେ କଥା, ଆଉ ଗୋଟେ କଥା, ଆପଣ ଏବେ ଯେନ୍ ଇ ପୁରାଣଟାକେ ଯେନ୍ଟା ଲେଖିଛନ୍, ଆଜ୍ଞା। ଭାଗ୍ୟର ଲେଖନ କେ କରିବ ଆନ, ପ୍ରିୟା ପରଶେ ବନ୍ଧା ଏ ଜୀବନ। ଆଜ୍ଞା। ଏଟା କେନ୍ତା ମୁଡ୍‌କେ ନେଇକରି ଲେଖଲେ, ଆଉ କେନ୍ତା କରି, ଏନ୍ତା କରି, ଏନ୍ତା କରି, ଏନ୍ତା କରି କରି ନାଁ ଜଡ଼ଲେ ସେ ବିଷୟ? ଆଜ୍ଞା, ସେମାନଙ୍କର ଡିମାଣ୍ଡ ଥିଲା ଯେ ଆମର ଦୁଇ ଲୋକର ନାଁ ବସୁ। ଆଜ୍ଞା। ହିରୋଇନ ମାନଙ୍କର। ତ ହଏ, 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 ଦୁଇ ଲୋକର ନାଁ ବସୁ ବଏଲା ପରେ ତାପରେ ଆମେ ଦୁଇ ଲୋକର ନାଁକେ ଯୁଡ଼ି କରିନେଇକି ଆମେ ବହିଟା ଇଏ କଲୁ। ମାନେ ନାଁଟା ଇଏ କଲୁ। ସେଇ ପାସେ ଏବେ ତ ବର୍ତ୍ତମାନ ପ୍ରିୟା। ହଁ, ଷ୍ଟୋରିକେ ପୁରା ଖାପ ଖାଉଛେ ନା ଆଜ୍ଞା। ଖାପ ଖାଉଛେ। ହଁ, ଭାଗ୍ୟର ଲିଖନ କିଏ କରିବା ନା, ପ୍ରିୟା ପରଶେ ବନ୍ଧା ଜୀବନ। ଆଜ୍ଞା, ଆଜ୍ଞା। ହଏ। ତ ଏଇ ବାସ୍ ଠିକ୍ ଅଛି। ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆପଣଙ୍କର ଯେନ୍ ହିରୋ ଭୂମିକାରେ ଅଭିନୟ କରିଛନ୍, ଆଜ୍ଞା। ଆପଣ ଦେବେ ଗେଟଅପ୍ ସଜି ସେ ଗୀତଟି ଶୁଣେଇ ଦିଅନ୍ତୁ। ରୁଦ୍ରସେନଙ୍କ ନନ୍ଦନ ଦର୍ଶକେ ତୁମ୍ଭେ ଜାଣ। ରୁଦ୍ରସେନଙ୍କ ନନ୍ଦନ ଦର୍ଶକେ ତୁମ୍ଭେ ଜାଣ। ରୁଦ୍ରସେନଙ୍କ ନନ୍ଦନ ଦର୍ଶକେ ତୁମ୍ଭେ ଜାଣ। ଚନ୍ଦନ ଚନ୍ଦନ ସେ କୂଳ ଦୀପ ଏ ଯେ ଜାଣ, ଜାଣ, ଜାଣ ହସେ ତନୁ ମନ। ରୁଦ୍ରସେନଙ୍କ ନନ୍ଦନ ଦର୍ଶକେ ତୁମ୍ଭେ ଜାଣ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଏଇ ଗୀତଟା ମୁଇଁ ବି ଦୁଇ ତିନି ଥର ମାନେ ଆସିଛେଁ ବି ଶୁଣୁଛେଁ, ଏଇ ଗୀତ ମୋକେ ଭଲ୍ ଲାଗୁଛେ। ତ ଆମର ଦର୍ଶକ ବନ୍ଧୁ ମାନକେ ନିହାତି ମନକେ ଛୁଇଁବା ଏଇ ଗୀତଟା। ଆଉ ଗୋଟେ କଥା ଆଜ୍ଞା, ଇ ବହି ଦେଲା ମାନେ ତାର୍ ଭିତରେ ଆଉ କେନ୍ କେନ୍ ବହି ଦେଇଛନ୍ ଇ ବର୍ଷ? ନାଇଁ, ବହି ଗୋଟେ ଦିଆ ହେଇଛେ ଆଜ୍ଞା, ଜୟପାଟଣା ଏରିଆରେ ବାଞ୍ଜିବାଲ ଗୋଟେ ଦିଆ ହେଇଛେ, କିନ୍ତୁ ସେମାନେ ସେଟା ଓପନିଂ ନାଇଁ କରିପାରି ରୁଲରର ଅଭାବରୁ। ହଁ ଆଜ୍ଞା, ଏକଦମ ଅଭାବ ଲାଗେ। ହଏ, ହଏ, ହଏ। ଆସନ୍ତା 2026ରେ ବି କରବେ। ସେଟା ତାଙ୍କର ଉପରେ ରହେଲା ଆଜ୍ଞା। ଆଜ୍ଞା, ଆଜ୍ଞା। ହଏ, ରୁଲର ଯୋଗାଡ଼ ହେଲେ ସେମାନେ କରିପାରନ୍, ନାଇଁ କରିପାରନ୍, ତାଙ୍କର ଉପରେ ରହେଲା ସେଟା। ଆଜ୍ଞା, ଆଜ୍ଞା। ହଏ। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଯେନ୍ ଏବେ ଆପଣ ନାଟ ସରିଲା ଟାଇମରେ ଆପଣ ଗେଟଅପ୍ ଖୋଲବା ସମୟରେ ଆମର ଚ୍ୟାନେଲ ମାଧ୍ୟମରେ ଦୁଇ ପଦ ଯେନ୍ କହିଲେ, ଆଜ୍ଞା। ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଆଜ୍ଞା। ନମସ୍କାର, ନମସ୍କାର। ତ ଦର୍ଶକ ବନ୍ଧୁ, ଆଉ ଜଣେ ଯେନ୍ଟା କି ନାୟକ ଅଛନ୍, ଆଉ ସେ ନାୟକକେ ଆମେ ଭେଟମା, ତାଙ୍କର ପରିଚୟ ଟିକେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ମୋର୍ ନାଁ ହଉଛେ ଡେଭିଡ। ଆଜ୍ଞା। ମୋର୍ ଘର ହେଲା ନର୍ଲା, ବ୍ଲକ ବି ନର୍ଲା, ଜିଲ୍ଲା କଳାହାଣ୍ଡି। ଆଜ୍ଞା, ଆଜ୍ଞା। ନାଟ ଜଗତକେ ଆସବାଟା ଆପଣ କେତେ ମଞ୍ଚ ଖଣ୍ଡେ ହେଇଛେ ନା କେତେ ବର୍ଷ ଖଣ୍ଡେ ହେଇଛେ? ଏଇଟା ଫାର୍ଷ୍ଟ ବର୍ଷ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ହଏ। ତ କେନ୍ତା ଲାଗୁଛେ ନାଟ କରବାକେ? ବହୁତ ବଢ଼ିଆ ଲାଗୁଛେ ଆଜ୍ଞା। ନାଟ ଜଗତକେ ଆସିକିନା ବହୁତ ଖୁସି ମିଲୁଛେ। ଆଚ୍ଛା, ଫାର୍ଷ୍ଟ ବର୍ଷ ତ ନାଟ କରୁଛନ୍, ତ ଆମର ଏ ଯେନ୍ ନବରଙ୍ଗପୁର, ଛତିଶଗଡ଼, ନୂଆପଡ଼ା, ବଲାଙ୍ଗୀର, ଯେନ୍ଟା କି ଆମର ରାମପୁର ଅଞ୍ଚଳ କି ରାୟଗଡ଼ା ପଟେ ଭିତରେ କେନ୍ କେନ୍ ଯାଇଛନ୍ ଏ ନାଟକରେ? ଆଜ୍ଞା, କହବାକେ ଗଲେ ତ ଏବେ ତ ବହୁତ ପ୍ରୋଗ୍ରାମ ମିଲିଛେ, ଫେର୍ ଛତିଶଗଡ଼, ଆଜ୍ଞା। ରାମପୁର ଏରିଆ ତ ନାଇଁ ଯିବା ତାଲି ଗୁଟେ ପ୍ରୋଗ୍ରାମ ବି। ଆଜ୍ଞା। ଜୟପାଟଣା ଏରିଆ, ଛତିଶଗଡ଼ ଆର୍ ଆମର କଳାହାଣ୍ଡି ଭିତରେ କେନ୍ଦୁରିଛନ୍ତା। ଆଜ୍ଞା, ଆଜ୍ଞା। ହଏ। ତ ବହୁତ ଖୁସି ଲାଗୁଛେ ନାଟ କରବାର୍ ଲାଗି। ବହୁତ ଖୁସି ଲାଗୁଛେ। ଆଜ୍ଞା, ଆଜ୍ଞା। ତ ଆପଣ 2 ନମ୍ବର ହିରୋ ନା 1 ନମ୍ବର ଆଜ୍ଞା? ମୋରଟା ଫାର୍ଷ୍ଟ ହିରୋ ହେ। ଆପଣ ପ୍ରଥମ ମଞ୍ଚରେ ପ୍ରଥମ ଯେ ଆପଣକେ ଯେନ୍ଟା କି ସୁଯୋଗ ମିଲଲା ଯେନ୍ ନାରୀ ଅଭିନେତ୍ରୀ ସହିତ। ହଁ। ତ ସେଥନେ ଅଭିନୟ କରୁଛନ୍, ଆଜ୍ଞା। ତ ଖୁସି ଲାଗୁଛେ ଆପଣକେ? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଦର୍ଶକ ବନ୍ଧୁମାନକେ ଗୋଟେ ଭଲ୍ ଗୀତ ଗୋଟେ ଅଛେ, ଆମର ଟିକେ ଶୁଣେଇ ଦେଲେ। ଯେନ୍ଟା କି ମିଲନ ସେଠର ଗୀତ ଗୋଟେ, ଆଜ୍ଞା। ସମ୍ବଲପୁରୀ ଏକା ଅଛେ। ଆଜ୍ଞା, କହିଦିଅନ୍ତୁ। ହୋ ଯା ଚାଲି ଯା, ଯା ଚାଲି ଯା ଇଠାନୁ ଲୋ ସତେ, ତୋର୍ କେଭେ ହେଇ ନାଇଁ ପାରେ ମାରିଦେଲେ ବି ମତେ। ଇନ ପିଲାମାନେ କେତେ ଅଛନ୍ ସତେ, ଇନ ପିଲାମାନେ ଅଛନ୍ କେତେ, ହେତାକେ ଭଲ୍ ପାଏବୁ ଯା। ଯା ପଲା ଯା, ଯା ପଲା ଯା, I hate you ରେ ସଜନୀ। ମୁଇଁ ପୁଝାରୀ, I hate love ରେ ଦିୱାନୀ। ବହୁତ ଖୁସି ଲାଗେ, ବହୁତ ଧନ୍ୟବାଦ। ଯେହେତୁ ଆପଣ ନୂଆ କରି ଆସିକରି ବି ଯେନ୍ ଆମର ନାଟ ଜଗତରେ ଯାହା ହଉ ଅନେକ ଜାଗାକେ ଯାଇକରି ଯେନ୍ ଅଭିନୟ କରିଛନ୍, କଳା ଦେଖିଛନ୍, ଏଇଭଳି ଆପଣ କଳା ଦେଖଉଛନ୍ ଆଉ ଅଭିନୟ କରବାରେ ସକ୍ଷମ ହଉନ୍ ବୋଲି ଆଶା ବିଶ୍ୱାସ। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁ, ଦେଖନ୍ ଆମର ଯେନ୍ କି ବୀରାମାଲ ନାଟକର ମାନେ ସେକେଣ୍ଡ ହିରୋ ହିରୋଇନ ଯୋଡ଼ିଟା ଅଛନ୍, ଆଉ ସେ ଯୋଡ଼ିକେ ପଚରାମା, ସେମାନେ ବହୁତ ଜାଗାକେ ବି ଅଭିନୟ କରିଛନ୍। ଆଉ ଏଇ ନାଟଟା ନିଶ୍ଚୟ କରି ବର୍ତ୍ତମାନ 3-4 ମାସ ଖଣ୍ଡେ ହେଇଛେ। ଆଉ ଅନେକ ଜାଗାକେ ଯାଇକରି କଳା ଦେଖେଇଛନ୍, କଳା ପ୍ରଦର୍ଶନ କରିଛନ୍, ଯେନ୍ଟା କି କଳାର ବି ସମ୍ମାନ ବଢୁଛେ। ଆଉ ଦର୍ଶକ ବନ୍ଧୁମାନେ ବି ନିହାତି ବୀରାମାଲ ନାଟକର ଆକ୍ଟର ମାନେ ଭଲ୍ ଅଛନ୍, ଆଉ ତାଙ୍କର ମ୍ୟୁଜିକ୍ ବି ଭଲ୍ ଅଛେ, ଆଉ ହିରୋ ହିରୋଇନ ମାନେ ଭଲ୍ ଅଛେ ବୋଲି ଯେନ୍ ଦର୍ଶକ ବନ୍ଧୁମାନେ କହେସନ୍। ତ ଆମେ ଦୁଇଟା ଯୋଡ଼ିକେ ପାଇଛୁଁ, ଆଉ ତାଙ୍କର ବିଷୟରେ ଟିକେ ଜାଣମା, ତାଙ୍କର ପରିଚୟ ଟିକେ ଜାଣମା। ନମସ୍କାର। ନମସ୍କାର ଦାଦା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ଦିଦି। ମୁଇଁ ହଉଛେ ବଲାଙ୍ଗୀରର, ଆଉ ମୋର୍ ନାଁ ହଉଛେ ପ୍ରିୟା ହରପାଲ। ହଉଛେ ଡେଭିଡ କୁମାର, ମୋର୍ ଘର ହଉଛେ ନର୍ଲା। ବହୁତ ସୁନ୍ଦର ଲାଗଲା। ତ ଆପଣ ଏଇ ଯୋଡ଼ିଟା ଆଗେ ତ ଆପଣ ସର୍ଗିବେଲିରେ ଥିଲେ, ଦର୍ଶକ ବନ୍ଧୁମାନେ ବି ସବୁ ଜାଣିଛନ୍। ତ ଏବେ ବର୍ତ୍ତମାନ ଆମର ବୀରାମାଲରେ ଆସିଛନ୍। ବୀରାମାଲ ଆସଲା ଦିନ ଠାନୁ ମାନେ ଆପଣ ଯେନ୍ ଆଜ୍ଞା ସହିତ ହିରୋ କରିଛନ୍ ନା ଆଗକେ ଅନ୍ୟ ହିରୋ ଥିଲେ ଆଉ? ନାଇଁ, ନାଇଁ, ଆଗଲି ଯେନ୍ ପହଲା ନାଟ ମାନେ ଥିଲା, ସେଥିନେ ଅଲଗା ରୋଲର ଥିଲେ, ଅଲଗା ମ୍ୟାନେଜର। ଇଟା ଆମର ଅଲଗା ମ୍ୟାନେଜର, ଅଲଗା ରୋଲର, ମାନେ ନୂଆ କରି ସମସ୍ତେ ଗୋଟେ ଜାଗାନେ ଠିଆ ହେଇଛେ। ଆମର ଆଜ୍ଞା ସନେ କରୁଛନ୍? ଫାଷ୍ଟରୁ? ହଏ, ଫାଷ୍ଟରୁ। ତ ଗୋଟେ କଥା, ଆମର ଆଜ୍ଞାଙ୍କର ଯେନ୍ଟା, ଆଜ୍ଞା ତ ନୂଆରେ ଆସିଛନ୍, ନୂଆ କରି ଅଭିନୟ କରୁଛନ୍, ତ ତାଙ୍କର ମାନେ ଚାଲି, ନୃତ୍ୟ, ଗୀତ ଆଉ କଷ୍ଟ୍ୟୁମ୍, ଯେନ୍ଟା କି ଅଭିନୟ, ତ ଇ ବିଷୟରେ ଆପଣକେ କେନ୍ଟା ଭଲ୍ ଲାଗ୍ସି? ତାଙ୍କର ଯେନ୍ଟା କି 100ରୁ 80% କେନ୍ଟା ଭଲ୍ ଲାଗ୍ସି ଆଉ କେନ୍ଟା ଟିକେ ବାକି ବକିଆ ରହିଯାଇଛି, ସେ ବିଷୟରେ କିଛି କହ। ମତେ ତାକର୍ ବେଷ୍ଟ ସିନ୍ ବଏଲେ ସେ ଯେନ୍ ତାକର୍ ଭଉଣୀକେ ଯେତେବେଲେ ମନାସନ୍ ରାଖୀ ସିନ୍, ତ ହେତେବେଲେ ଗୁଟେ ଗୀତ୍ ଅଛେ, ହେନ ବହୁତ ବଢ଼ିଆ ଲାଗ୍ସି। ତାକର୍ ସିନ୍ ସବୁ କିଛି ଭଲ୍ ଲାଗ୍ସି। ଆଉ ଯେନ୍ଟା କି ବାକି ରହିଯାଇଛେ, ତ ଫିଲ୍ ମାଇ ଲଭ୍ ଗୀତ୍ ଗୁଟେ ବର୍ତ୍ତମାନ ତାକର୍ ଟ୍ରେଣ୍ଡିଂ ନେ ଅଛେ ବି, ଯେ ମତେ ଏନ୍ତା ଲାଗ୍ସି ଯେ ସେନ ଭଲ୍ କଲେ ଆଉ ଟିକେ ବେଟର୍ ହେତା। ସେନେ ଟିକେ କମି। ମିଲନ ସିନ୍ ନେ ଯେନ୍ ଫିଲ୍ ମାଇ ଲଭ୍ ଗୀତ୍ ସେନା। ସେନେ। ହଏ। ଆଉ ରାଖୀ ସିନ୍ଟା ଭଲ୍ ଲାଗ୍ସି? ରାଖୀ ସିନ୍ଟା ପୁରା ପରଫେକ୍ଟ ଲାଗ୍ସି ମତେ। ପରଫେକ୍ଟ। ଆଉ ତାଙ୍କର ତ ଚାଲି ଗୀତ ବି ତ ଭଲ୍ ଅଛେ, ଭଲ୍ ଭଲ୍ ଗୀତ ବି ତ ଗାଏସନ୍ ଆଜ୍ଞା। ତ ତାଙ୍କର ଗୀତ ଭଲ୍ ଲାଗ୍ସି କି? ତାକର୍ ତ ଇ ନାଟନେ ଫେମସ୍ ଗୀତ ବୋଇଲେ ତାକର୍ ଭଉଣୀକେ ମନାସନ୍ ଯେ ହେଟା, ଆର୍ ଏ ଫିଲ୍ ମାଇ ଲଭ୍ ଗୀତ ଦୁଇଟା ନା। ଦୁଇଟା ଅଛେ। ହଏ। ତ ବହୁତ ସୁନ୍ଦର, ଧନ୍ୟବାଦ। ତ ସେ ଗୀତଟେ ଯେନ୍ଟା ଆମର୍ ଦିଦିକେ ଭଲ୍ ଲାଗ୍ସି, ସେ ଗୀତଟେ ଶୁଣେଇ ଦିଅ। ଆଜ୍ଞା। ତୁ ହିଁ ମୋ ସୁନା ଭଉଣୀ, ଗେଲା ଭଉଣୀ, କାହିଁକି ମନ କରିଛୁ ନା? ମୁଁ ତୋର ସୁନା ଭାଇନା, ମୁଁ ତୋର ସୁନା ଭାଇନା, ମୁଁ ତୋର ସୁନା ଭାଇନା, ମୁଁ ତୋର ସୁନା ଭାଇନା। ଭାଙ୍ଗିଥିଲେ ମୁଁ ଗଢ଼େଇ ଦେବି, ଚିନ୍ତା କର ନା। କିଏ ଦୁଃଖ ଦେଲା, କିଏ ଗାଳି କଲା, ଲୁହ ଝରାନା। ଅଭିମାନ ଆଉ କରନା, ମୁଁ ତୋର ସୁନା ଭାଇନା। ଅଭିମାନ ଆଉ କରନା, ମୁଁ ତୋର ସୁନା ଭାଇନା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଯେନ୍ଟା ଦିଦି କହୁଛନ୍, ସେଇ ପାସ୍ ଟିକେ ସୁଧାର ହନା ଆଗକେ, ଯେନ୍ଟା ନାଇଁ ହେବାର ବୋଲୁଛନ୍ ଯେନ୍ଟା। ଆଜ୍ଞା। ଆଉ ଯେନ୍ଟା ହଉଛେ ତ ହଉଛେ, ତାରୁ ଆର୍ ଅଧିକା କରବାକେ ବି ଚେଷ୍ଟା କରୁନ୍। ଆପଣ ଅଭିନୟ କରୁଛନ୍ ଦିଦି ସାଥିରେ, ତ ଆପଣକେ ତାଙ୍କର କେନ୍ଟା ଚାଲି ଚଲଣି, କଥାବାର୍ତ୍ତା, ଯେନ୍ଟା କି ନୃତ୍ୟ ଗୀତ ଭିତରେ କେନ୍ଟା ଭଲ୍ ଲାଗ୍ସି ଆପଣଙ୍କୁ? ଆଜ୍ଞା, ତାକର୍ ଡାଇଲଗ୍ ମାନେ ଖୁବ୍ ଭଲ୍ ଲାଗ୍ସି, ଆଉ ତାକର୍ ଡାନ୍ସ ବି ଭଲ୍ ଲାଗ୍ସି ମତେ। ଡାନ୍ସ ବି ଭଲ୍ ଲାଗ୍ସି? ଆଜ୍ଞା। ଆଉ ବାକି ଗୀତ? ଗୀତ ବି ଭଲ୍ ଲାଗ୍ସି। କେନ୍ ଗୀତ ଭଲ୍ ଲାଗ୍ସି? ତାଙ୍କରଟା ଯେ ଗୁଟେ ଅଛେ, ଯେନ୍ଟା ମିଲନ ସିନ୍ରେ ଗୁଟେ ଗୀତ ଅଛେ। ଆଜ୍ଞା। ସେ ଗୀତ ଗୁଟେ ଟ୍ରେଣ୍ଡିଂରେ ଅଛି, ତାକର୍ ଭାଇରାଲ୍ ବି ଅଛେ, ସେ ଗୀତ ମତେ ଭଲ୍ ଲାଗ୍ସି। କେନ୍ ଗୀତ? ସେ ଛେଲା ଦିୱାନା। ଆଜ୍ଞା, ଆଜ୍ଞା, ଆଜ୍ଞା। ଆଜ୍ଞା। ସେଟା ପୁରା ବହୁତ ଭଲ୍ ଲାଗ୍ସି। ହଏ। ଆମର୍ ଦିଦି ଲୋକନ୍ ସେ ଗୀତଟା ଶୁଣମା। ଦେଖ, ଫରମାଇଶ କରିଛନ୍ ଆଜ୍ଞା, ସେଇ ପାସ୍ ଟିକେ କୁହ। ସେ ଯେତେବେଲେ କହେସନ୍ କି ମୁଇଁ ତୋତେ ଭଲ୍ ନାଇଁ ପାଏ ବେଲେ ମୁଇଁ ତାଙ୍କେ କହେସି କି ମୁଇଁ ତମର୍ କିଛି ବି ନାଇଁ ଜାଣିକରି, ତମର୍ ବିଷୟନେ ଗୁଟେ ବି କଥା ନାଇଁ ଜାଣିକରି, ଫେର୍ ବି ତମକୁ ମନରେ ହୃଦୟ ଦେଇକି ଜାଗା ଦେଇକରି ଭଲ୍ ପାଉଛେଁ। ଫେର୍ ସେ ପରେ ସେ ଗୀତ ଆଏସି ଯେ, ହାୟ ରେ ମୋର୍ ଛେଲା ଦିଲ୍ ଦିୱାନା, ହୋ, ହାୟ ରେ, ହାୟ ରେ ମୋର୍ ଛେଲା ଦିଲ୍ ଦିୱାନା, ଘର ତୋ କୋଉଠି, ନାଁ ତୋର କଣ? ଘର ତୋ କୋଉଠି, ନାଁ ତୋର କଣ? ଭାଷା ଲାଗେ ମଧୁର ମତେ ଗା। ହାୟ ରେ ମୋର ଛେଲା ଦିଲ ଦିୱାନା। ହୋ, ହାୟ ରେ, ହାୟ ରେ ମୋର ଛେଲା ଦିଲ ଦିୱାନା। ବହୁତ ସୁନ୍ଦର ଲାଗଲା ଦିଦି, ବହୁତ ଧନ୍ୟବାଦ। ଯାହା ହଉ, ଆପଣଙ୍କର ଯେନ୍ଟା ଏନ୍ତି କଳାରେ ଟିକେ ନେ, ମାନେ ସମୁଦ୍ର ଯେନ୍ଟା ନେ ମନ୍ଥଲେ ସେ ସୁନା ରୂପା ଲକ୍ଷ୍ମୀ କାଣା କାଣା ନି ବାହାରସନ୍ କେ, ନେ ବାହାରେ, ସେ ଭଳିଆ କଳାରେ ବି ଟିକେ ମାନେ ଚର୍ଚ୍ଚା କଲେ ଏକା ଭଲ୍ ଜିନିଷ୍ ବାହାରସି ଆର୍ ଭଲ୍ ବି କରବାକେ ପଡ଼ସି। ତ ଗୋଟେ କଥା ଦିଦି, ଆପଣ ତ ଆମର ଏଣ୍ଟ୍ରି ଗୀତ ଗୋଟେ ଆମର ଦର୍ଶକ ବନ୍ଧୁମାନକେ ଶୁଣେଇ ଦେନ୍, ଇ ଭଳିଆ ଆଗକେ ଆପଣ ଅଭିନୟ କରତେ ଚାଲିଛନ୍। ସଜନୀ, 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 ପ୍ରିୟ ସଜନୀ ରାଜନନ୍ଦିନୀ, ମୋ ନାମ ପ୍ରିୟଦର୍ଶିନୀ। ମାତା ଅମୃତା, ପିତା ଯେ କୃଷ୍ଣ, ମୁଁ ତାଙ୍କ ନନ୍ଦିନୀ। ହାୟ ରେ ମୋର ଭରା ଯବାନୀ, କୁଆଡ଼େ ମତେ ନଉଛି ଟାଣି। ହୋ ମୋର ଭରା ଯବାନୀ, କୁଆଡ଼େ ମତେ ନଉଛି ଟାଣି। ବହୁତ ଧନ୍ୟବାଦ। ତ ଗୋଟେ କଥା, ଆପଣ ଯେନ୍ଟାକି ସମିଆ ବି ହେଇଗଲା, ଆପଣଙ୍କର ବି କଷ୍ଟ୍ୟୁମ୍ ଖୋଲବେ, ମାନେ ଅଧିକ ଟିକେ ବ୍ଲଗିଂ କଲେ ବି ନେଇ ହେ। ଗୋଟେ ଲାଷ୍ଟ ଅନୁରୋଧ, ଆପଣ ଯେନ୍ଟାକି ମିଲିତ ଗୀତରେ ଆପଣ କହେସନ୍, ଆଉ ଆମର ଆଜ୍ଞା ଯେନ୍ଟା କହେସନ୍, ସେ ଗୀତ ଗୋଟେ ଆମର ଦର୍ଶକ ବନ୍ଧୁମାନ ଲାଗି ଗୋଟେ ହେଇଯାଉ, ଭଲ୍ କରି ଟିକେ ହେଇଯାଉ। ପହେଲା କହେସି, ମୁଇଁ ତାଙ୍କେ କହୁଛେଁ, ମୁଇଁ ତମକେ ଭଲ୍ ପାଏସି, ମୋର୍ ପ୍ୟାର୍କେ ଗ୍ରହଣ କର ବୋଲିକରି। ଆଜ୍ଞା। ଶୁଣ ହେ ରସିକ ମୋର ଶାଳୀ ତୋର, ଶୁଣ ହେ ରସିକ ମୋର ଶାଳୀ ତୋର, ତୋ ରୂପ ଦେଖି ଦେଖି ପ୍ରେମ ହେଲା ପ୍ରଥମ ଥର। ତୋ ରୂପ ଦେଖି ଦେଖି ପ୍ରେମ ହେଲା ପ୍ରଥମ ଥର। ଆଲୋ ଏ ସୁନ୍ଦରୀ, ଏ କଣ କହୁଛୁ? ଆଲୋ ଏ ସୁନ୍ଦରୀ, ଏ କଣ କହୁଛୁ? ଭଲ ପାଏ ନାଇଁ ମୁଁ ଯାଯାବର କି ତୁ ଜାଣିଛୁ? ଭଲ ପାଏ ନାଇଁ ମୁଁ ଯାଯାବର କି ତୁ ଜାଣିଛୁ? ବହୁତ ଖୁସି ଲାଗଲା, ବହୁତ ଧନ୍ୟବାଦ। ଯେହେତୁ ଆପଣ ଯେନ୍ ଏ ନାଟ୍ ସରଲା ଭିତରେ, ଆପଣଙ୍କର ଯେନ୍ ଗେଟଅପ୍ ଖୋଲବା ଭିତରେ ଆମର ଚ୍ୟାନେଲ୍ ମାଧ୍ୟମରେ ଯେନ୍ ଦୁଇ ପଦ କହେଲେ, ତ ବହୁତ ଖୁସି ଲାଗଲା। ଆଉ ଇ ଭଳି ଆପଣ ଯେନ୍ ଦୁହେଁକେ ଯେନ୍ ଯୋଡ଼ି ଅନେକ ଜାଗାକେ ଯାଇକରି ଅନେକ ପ୍ରଶଂସାର ପାତ୍ର ହନ୍, ଆଉ ଅନେକ ଗାଁରେ ଆପଣକେ ପସନ୍ଦ କରନ୍, ଆପଣ କଳା ପ୍ରତି ଧ୍ୟାନ ଅଛେ, ଆପଣ କଳା ପ୍ରତି ଆଗ୍ରହ ଅଛେ ବୋଲି ଏତେ ଦୂରୁ ଆସିକରି ଏତେ ଦୂରେ ନାଟ୍ ପ୍ରତି ଏତେ କଳା ଦେଖେଇ ପାରୁଛନ୍ ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା। ମୁଇଁ ସମସ୍ତଙ୍କୁ ଏଇଟା କହିବି ଚାହିଁବି, ଯେତେ ଦର୍ଶକ ବନ୍ଧୁମାନେ ବି ଦେଖୁଛନ୍, ସମସ୍ତେ ଦାଦା ଚ୍ୟାନେଲ୍କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଦାଦା ଯେତେବେଲେ ବି ଆମନିକେ ଭିଡ଼ିଓ ବନେଇ ଆସନ୍, ମତେ ବହୁତ ଖୁସି ଲାଗ୍ସି, ବହୁତ ହ୍ୟାପି ଲାଗ୍ସି। ମୁଇଁ ହୁଏତ ମୋର୍ କେତେ ଫ୍ୟାନ୍ସ ଫଲୋଅର୍ ଥିବେ, କିନ୍ତୁ ମୁଇଁ ତାକର୍ ବହୁତ ବଡ଼ ଫ୍ରେଣ୍ଡ ହେ। ତ ହେନ୍ତି ଦାଦା ତମକେ କହେମି, ତମେ ବି ଯେବେ ପାସେ ପାସେ ହେବା, ତମେ ବି ଭିଡ଼ିଓ ଟିକେ ବନାବ, ତମର୍ ସାଙ୍ଗେ ମୁଲାକାତ କରିବାକୁ ବହୁତ ବଢ଼ିଆ ଲାଗ୍ସି। ଧନ୍ୟବାଦ। ଧନ୍ୟବାଦ, ନମସ୍କାର। ତ ଦର୍ଶକ ବନ୍ଧୁ, ଯେନ୍ଟା କି ଆମର୍ ଭାଗ୍ୟର ଲିଖନ କେ କରିବ ଆନ, ଆଉ ପ୍ରିୟା ପରସେ ବନ୍ଧା ହେଇଯିବ, ତାଙ୍କର୍ ନାଁରୁ ଆରମ୍ଭ ହେଇଛେ। ଆଉ ସେ ଭଉଣୀ ଯେନ୍ଟା କି ଆମର୍ ଦିଦିଟା ମେନ୍ ହିରୋଇନ୍ କରିଛନ୍, ଆଉ ତାଙ୍କର୍ ଠାରୁ କିଛି ପରିଚୟ ଜାନମା। ଦିଦି ନମସ୍କାର ଦିଦି। ଦର୍ଶକ ବନ୍ଧୁ ସମସ୍ତଙ୍କୁ ମୋର ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ଦିଦି। ମୋର୍ ନାଁ ହେଉଛେ ଭାଗ୍ୟଶ୍ରୀ ନାଗ, ମୋର୍ ଗାଁ ନାଁ ହେଉଛେ ଠେଲକୋଡୁଙ୍ଗରି, ଖରିଆର ବ୍ଲକ, ନୂଆପଡ଼ା ଡିଷ୍ଟ୍ରିକ୍ଟ। ଏନେ ଅଭିନୟ ଆଗେ ତ ଆପଣ ନାଗଫେନିରେ ଥିଲେ, ଅଭିନୟ କରୁଥିଲେ। ଏବେ ବର୍ତ୍ତମାନ ବୀରାମାଲ ନାଟକରେ ଅଛନ୍ 2025 ମସିହାରୁ। କେନ୍ତା ଲାଗୁଛେ ଅଭିନୟ ଯେନ୍ କରୁଛନ୍ ଆଉ ଅନେକ ଜାଗାକେ ଯେନ୍ ନାଟ ନାଚି ଯାଉଛନ୍? ଏନ ବହୁତ ଭଲ୍ ଲାଗୁଛେ, ମ୍ୟାନେଜମେଣ୍ଟ ବି ଠିକ୍ ଅଛେ, ମୋର୍ ମ୍ୟାନେଜର ଦାଦା ବି ମତେ ଖୁବ୍ ଭଲ୍ ପାଏସନ୍ ଆର୍ ମୁଇଁ ବି ଖୁବ୍ ଭଲ୍ ପାଏସି। ଆଉ ଗୋଟେ କଥା, ମୁଖ୍ୟ କଥା ମୁଇଁ କହିବି, ଏନେ ଯେନ୍ ଆପଣ ଗୁରୁ ସହିତ ଅଭିନୟ କରୁଛନ୍, ଆଗୁ ବି କରୁଥିଲେ, ଏବେ ନିଜର ବହି ଆଉ ନିଜର ନାଁରେ ବି କରିଛନ୍, ତ ଗୁରୁଙ୍କ ସହିତ ଅଭିନୟ କରୁଛନ୍, ତ ଗୁରୁଙ୍କ ତାଙ୍କର ନୃତ୍ୟ, ତାଙ୍କର ଗୀତ, ତାଙ୍କର ଯେନ୍ଟା ଚାଲି ଚଲଣି କଥାବାର୍ତ୍ତା ଭିତରେ କେନ୍ଟା ଆପଣକେ ବେଶୀ ସେ ବେଶୀ ଭଲ୍ ଲାଗ୍ସି, ସେ ବିଷୟରେ କିଛି କୁହନ୍ତୁ। ଗୁରୁର ତ ସବୁ ଏକା ଭଲ୍ ଲାଗ୍ସି ନା, କେନ୍ଟାକେ ଆର୍ ଖରାପ୍ କହିପାରବ କେଁ, ସବୁ ଭଲ୍ ଲାଗ୍ସି। ତାଙ୍କର ଗୀତ ମାନେ ବି? ହଁ, ସବୁ ଭଲ୍ ଲାଗ୍ସି। ଗୋଟେ କଥା ଦିଦି, ସେ ବିଷୟରେ ସବୁ ଭଲ୍ ଲାଗ୍ସି ବୋଲୁଛନ୍, ସେ ଯେନ୍ଟା ଆମର ଗୁରୁ ଆଜ୍ଞା କହିଲେ ସବୁ ଭଲ୍ ଲାଗ୍ସି, ତାଙ୍କର ବି ମୁଇଁ ସବୁ ମୋର୍ ସନ୍ ଅଭିନୟ କରି କରି ଆସୁଛନ୍ ବୋଲି କହିଲେ। ତ ଗୋଟେ କଥା, ଆମର୍ ଦର୍ଶକ ବନ୍ଧୁମାନକେ ଏଣ୍ଟ୍ରି ଗୀତ ପଦେ ଶୁଣେଇ ଦିଅନ୍। ସଖୀ ସହଚରୀ ଲୋ, ଶୁଣ ମୋ ମନ କଥା, କର୍ଣ୍ଣାଟପୁରେ ଘର ପ୍ରତାପ ମମ ପିତା, ସଖୀ ସହଚରୀ ଲୋ ଶୁଣ ମୋ ମନ କଥା। କର୍ଣ୍ଣାଟପୁରେ ଘର ପ୍ରତାପ ମମ ପିତା, ସଖୀ ଲୋ, ସଖୀ ଲୋ, ଶୁଣି ଯା ସଖୀ ଲୋ, ସଖୀ ଲୋ, ସଖୀ ଲୋ, ଶୁଣି ଯା ସଖୀ ଲୋ, ଯଶୋଦା ମୋରି ମାତା, ମାତା, ମାତା। ବୁଲେ ମୁଁ ହରଷେ ତାଙ୍କ ବନିତା, ବୁଲେ ମୁଁ ହରଷେ ତାଙ୍କ ବନିତା। ବହୁତ ସୁନ୍ଦର ଲାଗଲା ଦିଦି। ଆପଣ ମାନେ କେତେଟା ମଞ୍ଚ ଖଣ୍ଡେ କଲେ କଣ୍ଟିନ୍ୟୁ ପ୍ରୋଗ୍ରାମ? ଇନ ତ ଗଣେଶ ପୂଜାରୁ ବାହାରଲୁ ଯେ ଘରକେ ଏଖା ନାଇଁ ଯିବାର, 2 ମାସ ହେଇଗଲା ନା। 2 ମାସ ହେଇଗଲା। ଆଉ ଗୋଟେ କଥା, ଆମର ନାଟ ଜଗତରେ ତ ଦେଖନ୍ ହିନ୍ଦୀ, ଓଡ଼ିଆ, ଯେନ୍ଟା ସମ୍ବଲପୁରୀ ଆଲବମ୍, ଛତିଶଗଡ଼ି ବି ଥିସି। ତ ଏଇ ବିଷୟରେ ମାନେ କେନ୍ ଗୀତ ସୁରରେ ଗୀତ ଗାଏବାର୍ ଲାଗି ଭଲ୍ ଲାଗ୍ସି ଆପଣଙ୍କୁ? ବେଲେ ହେନ୍ତା ତ କିଛି ମୋର୍ ସମ୍ବଲପୁରୀ ସୁର୍ ନେ ନାଇଁ ନା, ଖାଲି ହିନ୍ଦୀ ଗୀତ୍ ସୁର୍ ନେ ଅଛେ। ସୁରରେ। ହଏ। ତ ମିଲନ ସିନ୍ ଲଗେ ଗୁଟେ ଗୀତ ଥିବା, ସେନେ ଗୋଟେ। ହଁ, ଯେତେବେଲେ ମକେ ହିରୋ ଛାଡ଼ିଦେମି ବଲସିନୁ, ହେତ୍କି ବେଲର୍ ଗୀତ୍ ଗୁଟେ କହିଦେଉଛେଁ। ରସିକ ରସ ଶେଖର ଭଲ ପାଇ କରନି ଦୂର, ରସିକ ରସ ଶେଖର ଭଲ ପାଇ କରନି ଦୂର। ତୁମେ ମୋର ପ୍ରିୟ, ମୁଁ ଯେ ପ୍ରିୟା ତୁମରି, ତୁମେ ମୋର ପ୍ରିୟ, ମୁଁ ଯେ ପ୍ରିୟା ତୁମରି, ପ୍ରେମ ଜାଲେ ଛନ୍ଦି ମତେ କରନି ଦୂର। ଏ ରସିକ ରସ ଶେଖର ଭଲ ପାଇ କରନି ଦୂର, ରସିକ ରସ ଶେଖର ଭଲ ପାଇ କରନି ଦୂର। ବହୁତ ଧନ୍ୟବାଦ ଦିଦି, ବହୁତ ଖୁସି ଲାଗଲା। ଯେହେତୁ ଆପଣ ଯାହା ବି ହଉ, ଆପଣଙ୍କର କଣ୍ଠ ବି ଦବି ଯାଇଛେ, ଆଉ ସମୟ ବି ହେଇ ଆସୁଛେ ନା, ଯେନ୍ଟା କି ମାନେ 8 ବାଜି ଯାଉଛେ ନା, ଆପଣଙ୍କର ନାଟ ବି ସରି କରି, ଯାହା ହଉ ଆମର ଚ୍ୟାନେଲ ମାଧ୍ୟମରେ ଯେନ୍ ଦୁଇ ପଦ କହେଲେ ଆଉ ଇଣ୍ଟରଭ୍ୟୁ ବି ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ନମସ୍କାର। ନମସ୍କାର, ନମସ୍କାର। ସମସ୍ତଙ୍କୁ ମୋର୍ ନମସ୍କାର। ମୋର୍ ଦାଦାର ଚ୍ୟାନେଲ ହଉଛେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ। ସମସ୍ତେ ଯେତେ ବି ଦେଖୁଛନ୍, ସମସ୍ତେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆରୁ ବହୁତ ଏନ୍ଜୟ କରବେ। ବହୁତ ଧନ୍ୟବାଦ ଦିଦି, ନମସ୍କାର। ନମସ୍କାର। ଦର୍ଶକ ବନ୍ଧୁ, ଆଉ ଯେନ୍ଟା କି ଆମର ବୀରାମାଲ ନାଟକରେ ଯେନ୍ଟା ମୁଖ୍ୟ ଆକର୍ଷଣ ଅଛନ୍ ସେ ଆଜ୍ଞା, ଯେନ୍ଟା କି ମାନେ ପୁରୁଷ ବି ହେଇପାରିଲେନି କି ନାରୀ ବି ହେଇପାରିଲେନି, ମଝାନେ ଏକା ରହିଗଲେ। ଆଉ ତାଙ୍କର ନା ଫୁଲ, ତାଙ୍କେ କର ସବୁ ଗେଲ। ତ ତାଙ୍କେ ବୁଝମା, ତାଙ୍କର ପରିଚୟ ଟିକେ ଜାଣମା। ଆଜ୍ଞା ବି ବହୁତ ଗୁଣେ ରସିଆ କଳାକାର ହେ, ଯେନ୍ଟା କି ଡଣ୍ଡ ଲଗୁନ ଆସିଛନ୍, ତାଙ୍କର ଏଣ୍ଟ୍ରି ମୁଇଁ ନେଇଛେଁ ବୋଲିକରି କହିପାରୁଛେଁ। ତାଙ୍କର ଡଣ୍ଡ ଜଗତରେ ବାଣ୍ଡି ରୁଲେ, ଯେନ୍ଟା ବାଣ୍ଡି ବୋଲସନ୍, ବାଇରି ରୁଲେ କରି କରି ଦର୍ଶକକେ ହସେଇ କରି, ରସେଇ କରି ଫସେଇ ଦଉଥିଲେ। ତ ସେ ବିଷୟରେ କିଛି ବୁଝମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ତ କେନ୍ତା ଅଛନ୍ ଆପଣ? ଭଲ ଅଛି ଆଜ୍ଞା। ଆପଣଙ୍କର ବୟସ କେତେ ହେଲା ସାର୍? ବୟସ ଆଜ୍ଞା ମୋରଟା 59 ଚାଲୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ହଁ। 59 ଚାଲିକରି ବି ଏତେ ବୟସରେ ଯେନ୍ ଆପଣ ଯେନ୍ ଛଡ଼ ରସିଆ ପୁରା ଯେନ୍ କରୁଛନ୍, ହଁ, ହସଉଛନ୍ ଆଜ୍ଞା, ହଁ। ଦର୍ଶକ ବନ୍ଧୁମାନକେ, ତ ବହୁତ ଖୁସି ଲାଗଲା ଆଜ୍ଞା। ତ ଆପଣ ଯେନ୍ ବାହାରେ ନାଟ କଲେ ଭଲ୍ ଲାଗ୍ସି ନା ଗାଁରେ ନାଟ କଲେ ଟିକେ ଭଲ୍ ଲାଗ୍ସି ଆଜ୍ଞା? ଗାଁରେ ନାଟ କଲେ ଭଲ୍ ଲାଗ୍ସି ନା, ଗାଁରେ ଯାଇ, ଗାଁ ଲାଜେ ନି ହନ୍, ଏତେ ଲୋକ୍ ଥିସନ୍। ଲାଜରେ କଲେ ଆଜ୍ଞା ନାଟ କରମୁ ଦାକେ। ଆଜ୍ଞା, ଆଜ୍ଞା। ହଁ, ଲାଜ ତ ମହତକେ ତ ଫିଙ୍ଗି ଦେବାଟା ନାଟ କରବାଟା ନା। ଆଜ୍ଞା, ଆଜ୍ଞା। ବ ଥିଲେ ନି, ମା ଥିଲେ ନି, ବୁଆ ଥିଲେ ନି, ନାଟ କରବାଟା ଗାଁରେ। ଗାଁରେ। ହଁ। ତ ଏ ଗୋଟେ ନୂଆ କମେଡି ଆସିଛେ ଆଜ୍ଞା ଆପଣଙ୍କର, ଘୋଡ଼ାକୁ ଡବା, ଏଇଟା ଟିକେ କହନ୍ ଶୁନେ। ଘୋଡ଼ାକୁ ଡବା। ହଁ, ଝାଡ଼ା ଯିବା ଘଷି ଦେବା। ଅବା ଡବା ଘୋଡ଼ାକୁ ଡବା, ଝାଡ଼ା ଯିବା ଘଷି ଦେବା। ଏ ମା, ଇଟା କେନ୍ ଗୁରୁ ଲେଖିଛେ ରେ ମା ଏନ୍ତା ଗୀତ୍? ଦେଖ ରେ, ଝାଡ଼ା ଯିବାଟା କେ, ଘୋଡ଼ାକୁ ରେତବାଟା କେ, ଇ ଗୁରୁ ମାନେ ଗୀତ୍ ଲେଖିଛନ୍। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଉ ଗୋଟେ କଥା ଆଜ୍ଞା, ଆପଣକେ ତ ମା ଭଉଣୀ ବି ଦେଖିଲେ ହସୁଥିସନ୍, ଆଉ ମୁନୁଷ ପିଲା ବି ଦେଖିଲେ ହସସନ୍। କେନ୍ତା ଯାଦୁ ଅଛି ଆପଣଙ୍କର? ଆଜ୍ଞା, ମୋର୍ ରେ ରୋଗ ଦେଇକରି ମୋର୍ ମୁଣ୍ଡେଲ୍ ଗୋଟେ ଦୁସରା ମୁଣ୍ଡେଲ୍ ଅଛି। ଆଜ୍ଞା, ଆଜ୍ଞା। ହଏ, ସବୁ ଜାଗାରେ ଆଜ୍ଞା, ଡେଙ୍ଗ୍ ନକା ମାନେ, ବନେ ଚନ୍ଦା ମୁଡ଼ା ମାନେ କମେଡି ବାହାର କରସନ୍। ଆଜ୍ଞା। ମକେ ଆମର୍ ଗୁରୁ, ହୁକ ଗୁରୁ, ଆଜ୍ଞା, ଆଜ୍ଞା। ରଙ୍ଗ ହିପାସେ ସଜେଇ କରି ଇଟା ମୁରଲୀ ପଠେଇଛ। ଆଜ୍ଞା। ତ ମକେ ଦେଖିଲେ ଯେନ୍ ବି ଆଜ୍ଞା, ମୁଲଖର ହସନ୍ ନା। ହଏ। ତମର ନା ଫୁଲ କେଁ ଯେ? ମୋର୍ ନା ଫୁଲ, ମକେ ନାଇଁ ଭୁଲ, ଝୁମରା ଲାଗଲେ ନାଇଁ ପଲାବ, ହେଇ ଲୋକ ଢୁଲ। ଆଜ୍ଞା, ଆଜ୍ଞା। ହଁ। ଆଉ ଗୋଟେ ଗୀତ ଶୁଣେଇ ଦିଅନ୍ ଆଜ୍ଞା, ଦର୍ଶକ ବନ୍ଧୁମାନକେ। ଆପଣ ସନ୍ କଥା ହେବାର୍ ଲାଗି, ଆପଣ ସନ୍ ଦେଖବାର୍ ଲାଗି, ଆପଣଙ୍କର ଛଡ଼ ରସ ଶୈଳୀ ମାନେ 36 କଲା ଅଛି ଆଜ୍ଞା। ଆଜ୍ଞା। ଏ ମା, କେଁ କରେସ ଗଡ଼ ଗର ଗର ମଟର, କେଁ କରେସ ଗଡ଼ ଗର ଗର ମଟର, ଚୁକୁ ଚୁକୁ ଚାଲେ ରେଲ ଗାଡ଼ିରେ। ମୁଇଁ ତ ବୀରାମାଲର ଫୁଲ ମାଲତୀ, ମୁଇଁ ତ ବୀରା ମାଲର ଫୁଲ ମାଲତୀ। ମଲା, ମଲା, ମଲା ରେ, ଯା ଦୂର ଘୁଚି ଯା ପିଲା ରେ। ଜାନିଥା, ଜାନିଥା, ମୁଇଁ କଲାହାଣ୍ଡି ନାନୀ ରେ। ମଲା, ମଲା, ମଲା ରେ, ଯା ଦୂର ଘୁଚି ଯା ପିଲା ରେ। ଜାନିଥା, ଜାନିଥା, ମୁଇଁ କଲାହାଣ୍ଡି ନାନୀ ରେ। ବାଜଲେ ଢୋଲ ମୋହରି, ଦୁଲକି ଯାଏସି ଖୁଲି। ବାଜଲେ ଢୋଲ ମୋହରି, ଦୁଲକି ଯାଏସି ଖୁଲି। ଦୁଲୁ ଦୁଲୁ ଦୁଲକି ଯାଏସି ଛାତି ରେ। ମୁଇଁ ତ ବୀରା ମାଲର ଫୁଲ ମାଲତୀ। ମୁଇଁ ତ ବୀରା ମାଲର ଫୁଲ ମାଲତୀ। ବହୁତ ସୁନ୍ଦର ଲାଗଲା ବହୁତ। ତ ଆଜ୍ଞା, ଆପଣ ତ ଗୋଟେ ଫାର୍ଷ୍ଟ ଡାଇଲଗ ଗୋଟେ ଅଛେ, ମତେ ବହୁତ ଖୁସି ଲାଗଲା ଏଇ ଗୀତ ବି। ତ ସେ ଡାଇଲଗ ଗୋଟେ ଅଛେ, ସେ ଡାଇଲଗ ପଦେ ଟିକେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣିଦେଲେ ଆମର ଚ୍ୟାନେଲ ମାଧ୍ୟମରେ ଭଲ ଲାଗତା। ନାଟ ନେ ସିନା ଆପଣ କହେସନ୍। ହଁ, ଆଜ୍ଞା। ମୁଇଁ ତୋର ମାମା ନେସେ ରେ। ମୁଇଁ ତୋର ନନା, ନନା, ନନା। ବେଡ଼ା ଲାଜୁଛେ। ନନା ନାଇଁ ବୋଲୁ, ନନା ନାଇଁ ବୋଲୁ। ଆଜ୍ଞା, ବହୁତ ସୁନ୍ଦର ଲାଗଲା। ବହୁତ ଧନ୍ୟବାଦ। ଏନ୍ତେ ହସଉଥିଅନ୍ ଆଜ୍ଞା, ଆପଣଙ୍କର 59 ବର୍ଷ ହେଇଛେ, ଏନ୍ତେ ହସଉଥିଅନ୍, ଦର୍ଶକ ବନ୍ଧୁମାନେ ଖୁସ୍ କରିଥିଅନ୍। ସୁଖେ ଥିଲା ଲୋକେ, ଭୋକେ ଥିଲା ଲୋକେ, ଦୁଃଖେ ଥିଲା ଲୋକେ। ତ ବହୁତ ଧନ୍ୟବାଦ ଆଜ୍ଞା, ଏଇଭଳି ହାସ୍ୟ କଳାକାର ଆମକେ ଦରକାର ହେ, ଆମେ ପ୍ରିୟ ହେ ଆପଣକେ। କୋଟି କୋଟି ନମସ୍କାର ଆଜ୍ଞା, ଆମର ଚ୍ୟାନେଲ ମାଧ୍ୟମରେ ଯେନ୍ ଦୁଇ ପଦ କହିଲେ, ହସାଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ନମସ୍କାର ଆଜ୍ଞା, ନମସ୍କାର।